କେନ୍ତା ଏନ୍ତା ହଉଛେ ବୋ? ବସ୍, ଚିଣ୍ଟୁ, ଚିଣ୍ଟୁ, ଚିଣ୍ଟୁ ଭାଇ, ବସ୍, ବସ୍, ବସ୍। ଭିଡିଓ ଦେଖୁଥିଲି ବୋ। ଖରାପ ଭାବଲୁ କେଁ? ନାଇଁ, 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 ଖରାପ, ହେନ୍ତା। ତୁଇ ଜାନିଛୁ କି ନାଇଁ ଚିଣ୍ଟୁ? ହଁ। ମଲି ଫୁଲ ତିନ୍ ଦନା, ହଏ। ଆଉ ଚିଣ୍ଟୁ ନାଇଁ ଥିଲେ, ହଏ। କୁସନା ବାଟି। Oh my God! Kusna famous. ଦେ, ଦେ, ଭିଡିଓ ଦେ, ଭିଡିଓ ଦେ। ହଁ। ଇ ବୁଆ ହେନ୍ତା। ଆଜି ଭେଟ୍ ପଡ଼ମି, କାଲି ଭେଟ୍ ପଡ଼ମି, ବୁଆ, ବାବା, ତମେ ଆଅ। ମୁଇଁ ଏ, ମୁଇଁ ହିଁ ଏ। ତୋର ବୁଆ ନୁହେଁ ସେ, ବବା। କିଏ? ବବା। ବବା, ବୁଆ ନୁହେଁ ସେ, ବବା। ବହୁତ ଦିନ ପରେ ଦେଖିଲି, କାହିଁ ଯାଇଥିଲ କେଁ? ଯେତେବେଲେ ଗୁଟେ ପରିବାରର ଜିମ୍ମେଦାରୀ ପଲେଇ ଆଇବା, କେନ୍ତା ହେବା? ଏନ୍ତା ହେବା, ଜିମ୍ମେଦାରୀ ଏନ୍ତା ହେବା। ଏଇ, ମୋର୍ ନିକେ ଏନ୍ତା ଜିମ୍ମେଦାରୀ ଉପରକେ ପଲେଇ ଆଇବା କି ନାଇଁ, ହେତ୍କି ବେଲେ ପଇସା ଦରକାର ପଡ଼୍ସି। କାଣା? ପଇସା। ସେ ପଇସା କେନୁ ଆଏବା? ସେଥିର୍ ଲାଗି ମତେ ଓଡ଼ିଶା ଛାଡ଼ି କରି ଅଲଗା ଆଡ଼େ ଯିବାକେ ପଡ଼ଲା। କାଁ ହେଲା ବେଲେ ଓଡ଼ିଶାରେ କିଛି କାମ୍ ନାଇଁ, ଆଉ ଅଲଗା ଆଡ଼େ ଗଲେ ବହୁତ କାମ୍ ଅଛି। ପଇସା କମେଇ ଯାଇଥିଲେ ବାବୁ, ବହୁତ ପଇସା ହେଲା, ବୁଝିଲୁ କି ନାଇଁ? ପୁରା ମାଲା। ଯେ ତମର ବାଲ୍ଟା କାହିଁ ଗଲା ବାବା? ଶୁନ୍, ସବୁ କହେବୁ, ବାଲ୍ର କଥା ନାଇଁ କହେବୁ। ଇଟା ପୁରା ମୋର୍ ପ୍ରୋବ୍ଲେମ୍ ନୁହେଁ ସେ, ମୋର୍ ଗାଁର ପ୍ରୋବ୍ଲେମ୍ ନୁହେଁ ସେ, ମୋର୍ ଜିଲ୍ଲାର ପ୍ରୋବ୍ଲେମ୍ ନୁହେଁ ସେ, ମୋର୍ ରାଜ୍ୟର ପ୍ରୋବ୍ଲେମ୍ ନୁହେଁ ସେ, ମୋର୍ ଇଣ୍ଡିଆର ପ୍ରୋବ୍ଲେମ୍ ନୁହେଁ ସେ, ଇଟା ପୁରା ଅଲ୍ ୱାର୍ଲଡର ପ୍ରୋବ୍ଲେମ୍। ସେଥିର୍ଲାଗି ମୁଇଁ ଗୁଟେ ମେମ୍ବର ଏ, ଚନ୍ଦା ମାନଙ୍କର ମେମ୍ବର, ବୁଝିଲୁ? ଆ, କହେମି ଆ, ତାର ବାଲ୍ ବିଷୟରେ ବୁଝାମି, ବସ୍। ବାଲ୍ ବିଷୟରେ ଯେ ନାଇଁ କହିଦେଲି ବାବୁ, ପୁରା ମୋର୍ କଲଜାକେ ଚଟ୍ କଲା ବୋ। ପୁରା ଇ ଭିତରେ ଢୁକି କରି, ଇଆଡୁ କିନ୍ଦ୍ରି କରି ଫେର୍ ଇଆଡେ ମୁହଁ ବାଟେ ଇହାଦେ ବାହାରବା। ବୁଝିଲୁ? ଦେଖ ବାବୁ, ଆକ୍ଚୁଆଲି ଦୁନିଆରେ ତିନ୍ ପ୍ରକାର ଚନ୍ଦା ଥିସନ୍, ତିନ୍ ପ୍ରକାର। ପହଲା ଚନ୍ଦା, ସାମନା ଯେନ୍ ଚନ୍ଦା ହେସନ୍, ତାହାକେ ଧନୀ କହେସନ୍। କାଣା ବୋଲସନ୍? ଧନୀ। ଧନୀ। ପଛାଡୁ ଯାହାର ବାଲ୍ ଝରସି, ତାହାକେ କହେସନ୍ ଜ୍ଞାନୀ। କାଣା ବୋଲସନ୍? ଜ୍ଞାନୀ। ଆଉ ମଝି ଯାହାର ବାଲ୍ ଝରସି, ତାହାକେ କହେସନ୍ ବେଇମାନୀ। ବୁଝିପାରିଲୁ? ସବୁ କଥା ଠିକ୍ କହେଲ ଯେ, ଇ ବାଲ୍ କଥା ଯେନ୍ କହେଲ, ସେଟା କାଁ ହେଲା ଝରଲା, ମୁଇଁ ଟିକେ ବୁଝି ନାଇଁ ପାରଲି ଯେ, ପୃଥିବୀ କଥା କେନ୍ତା କହିଦେଲ ଯେ ସବୁ ପ୍ରୋବ୍ଲେମ୍ ବୋଲି କରି କହିଦେଲ। ବାବୁରେ, ମୁଇଁ ଥରେ ବୁଝାସି, ଥରେ ବୁଝାସି, ତୁଇ ବୁଝିଯିବୁ। ମୁଇଁ ମାଷ୍ଟର ନୁହେଁ ସେ, ତୋର୍ନୁ ଟିଉସନ୍ ଫିସ୍ ନାଇଁ ନେବାର୍, ବୁଝିଲୁ କି ନାଇଁ? ଦେଖ, ଯେତେବେଲେ ବାଲ୍ ଝରସି, ହେଲା, ଆଦିବାସୀ ତେଲ୍ ଲଗା, କି ଟାଉନର ତେଲ୍ ଲଗା, କି ସିଟିର ତେଲ୍ ଲଗା, ଆଉ ନାଇଁ ହୁଏ ରେ ବାବା। ଯେତେ ମେଡିସିନ ଖାଇଲେ ବି ନାଇଁ ହୁଏ। ତମେ କେନ୍ ଚନ୍ଦା ହୋ? ମାନେ ମଝି ଚନ୍ଦା, ଫୁଲ୍ ବେଇମାନ। ଆଉ ତୁଇ ନାଇଁ ବୁଝୁ। ଆର୍ ବାଲ୍ ବାଲେ ଯେନ୍ ମାନେ ବେଇମାନ କରସନ୍, ଯାହାର ବହୁତ ବାଲ୍ ଥିସି, ତାର୍ କାଣା ହେସି କି ସେମାନେ ବହୁତ ବଡ଼ ବଡ଼ ବେଇମାନିଆ, ଯେନ୍ଟା କି ତାଙ୍କର୍ ବାଲ୍ ନାଇଁ ଝଡ଼େ। ଆମେ ଛିଟିଆ ମିଟିଆ ବେଇମାନ କରସୁଁ ବେଲେ ଆମର୍ ବାଲ୍ଟା ଝଡ଼ି ଯାଏସି, ବୁଝିପାରିଲୁ? ଆର୍ ଦେଖବୁ, ଆଗାଡ଼େ ବାଲ୍ ନାଇଁ ଥିବା, ବିଚରା ଗରିବ୍ ଥିବା, ଖାଲି କଥାକେ ଧନୀ, ଜ୍ଞାନୀ, ବେଇମାନ ବୋଲିକରି, ବୁଝିଲୁ? ଯେ ବାବା, ତମେ କେନ୍ ପ୍ରକାର ଚନ୍ଦା ହୋ, ମୁଇଁ ବୁଝି ନାଇଁ ପାରବାର୍ ସେତେବେଲୁ। ମୁଇଁ କେନ୍ ପ୍ରକାର ଚନ୍ଦା? ଦେଖ, ମୋର୍ ଆଗାଡ଼େ ବାଲ୍ ଅଛେ, ମାନେ ମୁଇଁ ଧନୀ ନାଇସେ, ମୋର୍ ପଛାଡ଼େ ବାଲ୍ ଅଛେ, ମୁଇଁ ଜ୍ଞାନୀ ନାଇସେ, ମୋର୍ ସାଇଡ୍ରେ ବାଲ୍ ଅଛେ, ମୁଇଁ ମାନେ କୌଣସି ପ୍ରକାର ଭଦ୍ର ବ୍ୟକ୍ତି ନାଇସେ, ମୋର୍ ମଝି ନାଇନ, ମାନେ ମୁଇଁ ଗୁଟେ ବେଇମାନ ଚନ୍ଦା। କାଣା? ମୁଇଁ ଗୁଟେ ବେଇମାନ ଚନ୍ଦା। ଯେ ସବୁ କଥା ଛାଡ଼, ତମେ ବେଇମାନ ଚନ୍ଦା ହୋ କି ଯାଣା ବି ଚନ୍ଦା ହୋ, ଯେ ମଗାମଗି ଟିକେ କର, ବହୁତ ଦିନ ଭେଟ୍ ହେଇଛେ ଆମେ ଇଟା। ମଗାମଗି କଥା କହୁଛ ଯେ ବବା, ମଗେଇ ଦେତି ଯେ, ପଇସା କେନୁ ପାଇମି ହୋ? ପଇସା ନାଇଁ। ପଇସା ନାଇନ ବୋଲୁଛ? ଏ ଯେନ୍ ଓଡ଼ିଶା ବାହାରକେ ଗଲେ ପଇସା କାଁ କଲ ସିନେ ହୋ? ଠିକ୍ କହେଲ ହୋ, ମୁଇଁ ଭୁଲି ଯାଇଥିଲି। ମୁଇଁ ପଇସା କମେଇ ଯାଇଥିଲି ଓଡ଼ିଶା ବାହାର ନାଇଁ? ହଁ। ହଉ, ଠିକ୍ ଅଛି। ଚିଣ୍ଟୁ ଭା, ଯା ତ, ବେମାର ତିନିଟା ଆନବୁ ଯା। ହେଁ? ବେମାର ମାନେ କାଣା ହୋ? ବେମାର ବୋଇଲେ ପୁଡ଼ିଆ, ପୁଡ଼ିଆ କେଁ? ଗୁରୁ, କେନ୍ ଦୁକାନ ଆନମି ହୋ? ହେମନ୍ତ ଦୁକାନରେ ଆମର ଖାତା ଚଲୁଛେ। ହଏ। ହେମନ୍ତ ଦୁକାନକେ ଯିବୁ। ହଁ। ଆନି ପକାବୁ, ଯା। ଯେ ବାବା, ଶୁନ ତ, ଶୁନ ତ। ଇ ତମେ ଯେନ୍ ଓଡ଼ିଶା ବାହାରେ ଯାଇଥିଲ, ସେ ପୁଡ଼ିଆକେ ହାଡ଼ା ବେମାର କହୁଥିଲେ। ନାଇଁ ବବା, ହେନ୍ତା ନାଇଁ ସେ। କଥା କାଣା କି, ପୁଡ଼ିଆ ଆକ୍ଚୁଆଲି ବେମାର ଏ। ପୁଡ଼ିଆ ଖାଇବ, ବେମାର ହେବା, ମରବ, ହେଥିର୍ ଲାଗି କୁହାଯାଏସି ପୁଡ଼ିଆକେ ବେମାର। ଦେଖ ବବା, ମୁଇଁ ଗୁଟେ ସିମ୍ପଲ୍ ୱାର୍ଡ଼ରେ ବୁଝଉଛେଁ, ଟିକେ ଭଲସେ ବୁଝବ, ହେଲା? ତମେ ବ୍ୟାଙ୍କରେ ଡିପୋଜିଟ୍ ରଖସ କି ନାଇଁ ପଇସା? ହଁ ବବା। ଦିନକ କେତେ ଟଙ୍କା ଡିପୋଜିଟ୍ ରଖସ? 50 ଟଙ୍କା ରଖ୍ସି ବବା ଦିନକ। ହେ 50 ଟଙ୍କା ଲେଖା ଯେନ୍ ରଖୁଛ, ଦିନକ 50, ଦିନକ 50, ଦିନକ 50, ହେଟା ଯେତେବେଲେ 10-15 ବରଷ ହେବା, ତୁମେ ଲାଖ ବଟେ ପାଇବ କି ନାଇଁ? ହଁ ବବା, ଲାଖେ ପ୍ଲସ୍ ହେଇଯିବା ହୋ। ଯେତେବେଲେ ହେ ପଇସାକେ ସବୁ ଏକ କରିକି ଧରବ, ତୁମେ କେତେ ଉଷଦ, ତୁମେ କେତେ କାମ ବାଜବା। କିନ୍ତୁ ଆମେ କାଁ ହେଲା ସେଟା ବେମାର ବୋଲସୁଁ। ଶୁନ, ବୁଝାମି ଇହାଦେ। ହଁ, ଦିନକ ମୁଇଁ 50 ଟଙ୍କା ପୁଡ଼ିଆ ଖାଇସି, ବୋଇଲେ ମୁଇଁ କାଁ କଲି, ପଇସା ଦେଇକରି ବେମାର୍‌କେ ଡିପୋଜିଟ୍ କରୁଛେ। କାଣା ଡିପୋଜିଟ୍ କରୁଛେ? ବେମାର୍‌କେ ଡିପୋଜିଟ୍ କରୁଛେ କଲି। ତାପରେ ମତେ ଯେତେବେଳେ ଏନ୍ତା 10-12 ବରଷ ଏନ୍ତା ପୁଡ଼ିଆ ଖାଇମି, ମତେ ବେମାର୍ ହେବା, ପକ୍କା ହେବା। ମତେ ନାଇଁ ହୋ, ଯେ ଖାଉଛେ ତାହାକେ ହେବା, ବୁଝଲୁ? ମତେ ନାଇଁ ବୁଝବୁ, ବେମାର୍ ହେବା। ସେ 10-12 ବରଷ ତମେ ଯେନ୍ତା ଲାଖ ଉପରେ ପଇସା ଉଠାବ, ଡିପୋଜିଟ୍ କରିଛ ବ୍ୟାଙ୍କରେ, ଇ ହେନ୍ତା ଡିପୋଜିଟ୍ କରିଛେ ବେମାରେ। ବୋଲେ ତମେ ଲାଖ ବଟେ ଯଦି ବହୁତ ବଡ଼ କାମଟେ କରବ, ଇଟା ନୁହେଁ, ଯଦି ପୁଡ଼ିଆ ଖାଉଛ, ବହୁତ ବଡ଼ ବେମାର୍ ହେବା। ତମେ ପୁରା ବହୁତ ବଡ଼ ପ୍ରୋଜେକ୍ଟ କଲେ ଆମେ ଇଆଡ଼େ ଶ୍ମଶାନ ଭୂଇକେ ଯିମୁ, ମରମୁ, ହସ୍ପିଟାଲରେ ପଇସା ଘର ଦ୍ୱାର ଲୁଟି ହେବା। ହେଟାକେ କୁହାଯାଏସି ଡିପୋଜିଟ୍, ବୁଝିଲ? ବେମାର୍ କୁହାଯାଏସି ହେଟାକେ, ବୁଝିଲ? ତମେ ପଇସା ଡିପୋଜିଟ୍ କରୁଛ, ଆମେ ବେମାର୍ ଡିପୋଜିଟ୍ କରୁଛୁ। ତୁମରଟା ବେଶୀ ହେବା, ତମେ ଆବାଦ୍ ହେବ, ଆମରଟା ବି ବେଶୀ ହେବା, ଆମେ ବରବାଦ୍ ହେମୁ। ଏଥିର୍ଲାଗି ଇଟା କୁହାଯାଏ ବେମାର୍ କୁହାଯାଏସି ପୁଡ଼ିଆକେ। ବୁଝିପାରିଲ? ଅଣ୍ଡରଷ୍ଟାଣ୍ଡ କି ନାଇଁ ବୁଝିପାରିଲ କହ। ଯେ ବାବା, ଶୁନ ତ, ଯେ ତମେ ଯେନ୍ ଇହାଦେ ସେ ଘିନେ ପଠଲ ସେ ଭାଇକେ ଯେନ୍, ସେ ଯେନ୍ ବେମାର୍ ଯେନ୍ କହୁଛ ତମେ ଘିନେ ପଠଲ, ଇହାଦେ ଜ୍ଞାନଟେ ଦେଲ ମତେ। ଯେ ସେଟା ମୁଇଁ କେନ୍ତା ଖାଇମି ହେଟା ଇହାଦେ? ହେଟା ମୁଇଁ ବି ନାଇଁ ମରେ, ସେ ଧାରଣା ନାଇଁ ଯାଏ କେଁ? ମରବୁ, ପକ୍କା ମରବୁ। ଏଥିର୍ ଲାଗି ବଡ଼ ପୁରା ବେମାନ ଚନ୍ଦା ହୋ। ଏଥିର୍ ଲାଗି ତମର ମୁଣ୍ଡେ ବାଲ୍ ନାଇଁ ରହେବା ସତେ। ଏ ଚନ୍ଦା ତୁଇ ପଲା ଆଡ଼େ। ସେ ଦାଦା କାଇଁ ଗଲା, ପୁଡ଼ିଆ ଲାଗି କହିଥିଲେ ଯେ? ଆରେ ସେ ପଲେଇ ଗଲା ବୋ। ହଁ। ପୁଡ଼ିଆ ନାଇଁ ଖାଏ ବୋଲା ପୁଡ଼ିଆ। ହଏ। ଯେ ଶୁନ୍ ନା। ତୁଇ ଖାଇଦେ। ମୁଇଁ କାଁ ହେଲା ଖାଇମି? ତୁମେ କହୁଥିଲେ ହଁ, ଦାଦା ଜ୍ଞାନ ବିଷୟ ବୁଝଉଥିଲ, ପୁଡ଼ିଆ ମୁଇଁ ଖାଇମି? ମୁଇଁ ନାଇଁ ଖେନ। କିଛି ନାଇଁ ହବ, ନାଇଁ ମରୁ, ଖା। ମୁଇଁ ନାଇଁ ଖେନ, ମୁଇଁ ନାଇଁ ଖେନ, ଧର। ସତେ ବେମାନ ହୋ। ନାଇଁ ଖାଇଲେ ନାଇଁ। ମୋର୍ କାଇଁ ଯାଉଛେ? ଆମେ ଖାଇଲେ ଗଲା।